ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଟା ଟାଇମ୍ ହେଲାନ 11:30। ଆଉ ଗଧା ଗୁଡ଼ା ଏଟା କରିକିରି ସାରିଲି ମୁଇଁ। ଆଜି ଘର ଧୋଇବାର ଥିଲା, ଆପଣମାନେ ତ ଦେଖିଲେନ ନେକ୍ସଟ ବ୍ଲଗ୍ରେ ସେଟା। ଆଉ ଇ ବ୍ଲଗ୍ଟା ମୁଇଁ ଆର ଦିନ ଦେବି, ଯେନ୍ଟାକି ଗାଧି ଗୁଧା କରି ମୁଇଁ ଫିର୍ ଷ୍ଟାର୍ଟ କରିଛେଁ ଆଉ ଗୁଟେ ବ୍ଲଗ୍ ଏଟା। ଆଉ ଆଜ୍ଞା ବି ଖାନା ପିନା କଲେନ, ତାଙ୍କେ ବି ଖାନା ପିନା ମୁଇଁ ଦେଇଦେଲି। ସେଟା ଆର ବ୍ଲଗ୍ରେ ଆପଣମାନେ ଦେଖି ପକେଇଥିବେନ ସେଟା। ଇଟା ଗାଧେଇକରି ମୁଇଁ ଆଉ ଗୁଟେ ନେକ୍ସଟ ବ୍ଲଗ୍ରେ ଇଟା ବନଉଛେଁ, ମାନେ ଗାଧେଇକରି କହୁଁ। ତ ଚାଲୁନ୍ ଫେର୍ ଭିଡ଼ିଓଟା ଯେନ୍ତା ବି ହେବା କଣ୍ଟିନ୍ୟୁ କର୍ମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଇନେ ଦେଖୁନ୍, ଆଜ୍ ହାତୀ ଆମର ଆଡ଼େ ବୁଲାବାର୍ ଲାଗି ଆଇଛନ୍, ମାନେ ବୁଲାସନ୍ ଯେନ୍ ହାତୀ ମାନେ ନି ବୁଲାସନ୍, ଆଗେ ବହୁତ ସାରା ଦେଖବାର୍ ଲାଗି ମିଲୁଥିଲା। ତ ଏବେ ଇଟା ବହୁତ ଦିନୁ ଇଟା ଥରେ ଆନିଛନ୍, ଲକଡାଉନର ଆଗେ ଆନିଥିଲେ, ତ ଏବେ ଇଟା ନେଇକରି ଆଇଛନ୍। ତ ଗୋରୁ ଗୁଡ଼ା ନନି ଛୁଆ ଇଟା ଧୁଇଲା, ଆଉ ସର୍ଟରେ ମୁଇଁ ବନେଇଛେଁ, ରିଲ୍ସ ବନେଇ ଦେଇଛେଁ ସେଟା, ଆଉ ହଡ଼ବଡ଼ିରେ ହୁଏନି ନା, ତ ସେଥିଲାଗି। ଆଉ ଦେଖବେ ଆପଣମାନେ ବି କେନ୍ତା ଲାଗଲା ଯେ ସେଟା ବି କମେଣ୍ଟ କରିକିରି ବତାବେ। ଆଉ ଏଇଟା ହଳଦୀ ପାନି ପୁନା ନେଇକିରି ଗୋଡ଼ ଗୁଡ଼ା ବି ଧୁଆ ଧୁଇ କରିଛନ୍। ସେ ବ୍ଲଗ୍ଟା ବି, ସରି, ସେ ଭିଡ଼ିଓଟା ମୁଇଁ ଏଥି ଆଡ଼୍ କରିଦେବି, ଆପଣମାନେ ଦେଖି ପକାବେ। ମୁଇଁ ନି ଗାଧିଥିଲି ନ, ସେଥିଲାଗି ପୂଜା ପାଠ ମୁଇଁ ନି କରି, ନନି ଛୁଆ ଗାଧିଥିଲା। ତାର ଏକ୍ଜାମ୍ ଥିଲା, ଯାଇଥିଲା, ଆସିକିରି ଇଟା, ମାନେ ଆସିଗଲା। ଆଉ ସେନୁ ଜଷ୍ଟ ତାମାନେ ଆସିଛନ୍, ଟିକେ ଡେରି ଯାଇଛେ କି ପହଞ୍ଚିଛନ୍, ଇଟା ନେଇକିରି ଆସିଲେ। ଆଉ ବହୁତ ଦିନ ପରେ ହାତୀ ଆସିଲେ, ଲକ୍ଷ୍ମୀ ମାତା ଯାହା ବି କହୁଁ। ତ ଆମର ତ ଓଡ଼ିଆ ଲୋକମାନଙ୍କର ସବୁନୁ ଲକ୍ଷ୍ମୀ କହିଲେ ବହୁତ ଇଟା। ହାତୀମାନେ ଆସିଲେ ବହୁତ ଆମେ ପୁରା ସେ ଇଏ ଭଳିଆ ମାନସୁଁ, ଲକ୍ଷ୍ମୀ ମାତାକେ ଯେନ୍ତା ମାନସୁଁ ହେନ୍ତା। ତ ସେଥିଲାଗି ଗୋଡ଼ ଗୁଡ଼ା ଧୁଆ ଧୁଇ କରିକିରି, ନନି ଛୁଆଟା କେତେ କେତେ ମାନେ ସବୁ କଲା, ତ ସେଟା ତ ଦେଖିବେ ଆପଣମାନେ ବି, ମୁଇଁ ଦେଇଦେବି ଏଥି। ଆଉ ମା ବି ଏଖେନ୍ ଖାନା ପିନା ଯେନ୍ଟା ଆଜ୍ ନନି ଛୁଆ ଯାଇଥିଲା, ତାର୍ ଏକ୍ଜାମ୍ ଲେଖି ବେଲେ ସେ ନେଇକିରି ଆସିଥିଲା, ବରା ସିଙ୍ଗଡ଼ା କାଣା କାଣା ବେଲେ ମା ଖାଇ ଦେଇଛନ୍, ବେଲେ ଖାନା ଟିକେ ଲେଟ୍ ଥି ଖାଇମୁ କହୁଛନ୍। ତାମାନେ 1-1:30 ବଜେ ହେନ୍ତା ଖାନା ଖୁନି ଖାଇବେ। ଆଉ ଏଇଟା ରୁମ୍ରେ ମୁଇଁ ଅଛେଁ। ଆଜ୍ ବହୁତ ଗରମ ଲାଗୁଛେ, ପୁରା କୁହନ୍ତୁନି ଯେନ୍ ଗରମ ଲାଗୁଛେ ଯେ ଗାଧିଥିଲେ ବି ପୁରା ସେ ନି ଗାଧଲା ଲେଖେ ଲାଗୁଛେ ହେନ୍ତା। ଆପଣମାନଙ୍କର କେନ୍ତା ଲାଗୁଛେ ଯେ କମେଣ୍ଟ କରିକି କହିବେ, ଗରମ ଲାଗୁଛେ କି ନି ଯେ। ଆଉ ଆଜ୍ ଆମର୍ ପାର୍ଟିଟେ ଅଛେ ବିହାଘରର, ଆମର୍ କହୁଛେଁ ସେଟା, ମାନେ ଯିବାର କଥା ସେନେ, ତ ଆଜ୍ଞା ଯିବେ ଲେଖା ଲାଗୁଛେ, ରାତିରେ ପାର୍ଟି ଅଛେ ମ୍ୟାରେଜ୍ର, ତ ଯିବେ ରାତିରେ। ବାବୁ ବି ଯିବା ଏନ୍ତା ଲାଗୁଛେ। ମୁଇଁ ତ ନି ଯାଏ ଭାବୁଛେଁ, କାଁ କରବେ, ଗରମ ଲାଗି ବିଲକୁଲ ଭଲ୍ ନି ଲାଗେ, ପିନ୍ଧବେ ଉଢ଼ବେ ଯିବେ, ପୁରା ଝୁଲଝାଲ ହେଇଯିବେ, ଝାଲ ଥି ପୁରା। ତ ଯିବେ, ସେ ମାମୁଁ ବି ଆସବେ, ହେଲେ ସାଙ୍ଗେ ହେଟା ଯିମୁ କହୁଥାନ୍, ତ କେନ୍ତା କରବେ କି ଜାନେ, ସନ୍ଧ୍ୟା ହେଲେ ଜନା ପଡ଼ବା କହୁଁ। ଆଉ ଯିବେ ହେଲେ ମୁଇଁ ଭିଡ଼ିଓ ବନେଇ ଆନଲେ ଆପଣମାନକେ ସେୟାର କରବି ସିଓର, ଆପଣମାନେ ଦେଖବେ ଲାଷ୍ଟ ଆଡ଼େ। ଯଦି ଯିବେ ବେଲେ ଆଉ ଭିଡ଼ିଓ ବନେଇକିରି ଆନବେ ହେଲେ କହିଥିବି, ଯଦି କାଁ କହିବେ ଯେ। ତ ଇନେ ଦେଖୁନ୍, ପୁରା ହାତୀ ଆନୁଛନ୍ ବୁଲାବା ଲାଗି। ଇଟା ନନି ଛୁଆ ସର୍ଟରେ ଇଟା ବନେଇଛେ। ଆଉ ଇଟା ତାଙ୍କର୍ ମହନ୍ତ ଯେନ୍ ଅଛନ୍, ଜଣେ ଉପରେ ବସିଛନ୍ ଆଉ ଜଣେ ଇଟା ଚାଲିକି ଯାଉଛନ୍। ତ ଆମର୍ ଗାଁ ଥି ପଡ଼ା ଥି ଦେଖୁନ୍, ଛୁଆମାନେ ପୁରା ମାନେ ଦେଖବାର୍ ଲାଗି ହାତୀ କହୁଁତନି, ସବୁଆଡ଼େ ପୁରା ଛୁଆ ଛୁଆ କରା ଇଟା ବୁଲି ବୁଲୁଛନ୍ ପୁରା। ଆଉ ଦେଖୁନ୍, ହାତୀଟା ଆମର୍ ଘରର ପୁରା ବାଟ୍ ପାଖେ ଇଟା ଆସ୍ଲା। ଆସ୍ଲେ ଇଟା ବେଲେ ନନି ଛୁଆକେ କହିଲି ଗୋଡ଼ ଗୁଡ଼ା ଧୁଇ ଦେ, ପାଏନ୍ ପୁନା ଦେ କହିକିରି, ମୁଇଁ ତ ଗାଧେଇନି ନା, ହେଥିଲାଗି। ତ ନନି ଛୁଆଟା ଜଷ୍ଟ ଆସିଥିଲା ତାର୍ କଲେଜରୁ, ଆଉ ତାପରେ ତ ଗାଧି ପକେଇଥିଲା। ତାରପରେ ଏଟା ପୂଜାପୂଜି କଲି, ଧାନ୍ ଚାଉଲ୍ ନି ଧାନ୍ କହିକିରି କହିଲେ ବେଲେ ଏଟା ଧାନ୍ ଦେଲେ, ଧାନ୍ ଦେଇକିରି, ପଇସା ବି ମାଗଲେ। ତ ଇ ନନି ଛୁଆ ଆମର୍ ଉପରେ ଥିଲା, ତ ଏଟା ତାକେ ଉତରାଲେ। ତାଙ୍କର୍ ଘରନୁ ଆମର୍ ଘର୍ ତକ୍ ଏଟା ବସିକିରି ଆସ୍ଲା ଉପରନୁ, ଉପରନୁ ମାନେ ଉପରେ ବସିଥିଲା ଏଟା ହାତୀର ଉପରେ। ଆଉ ହାତୀର ଉପରେ ବସ୍ଲା ଯେତେବେଲେ ବିଲକୁଲ୍ ନି ଡରଲା, ଯେତେବେଲେ ତାକେ ତଲେ ଉତରା ହେଲା, ଉତରି ଗଲା ଆଉ ସେନୁ ପାଖ୍କେ ନେଲେ କିନି ପୁରା ବହୁତ ଜୋରସେ କାନ୍ଦୁଥିଲା। ନନି ଛୁଆ ଧରଲା, ପାଖ୍କେ ନେଲା ଯେ ପୁରା ଯେ ନାଟେ କାନ୍ଦଲା ଯେ କୁହନ୍ତୁନି, ଡରିଗଲା ପୁରା। ତ ଡର୍ ଲାଗ୍ସି ଯେତେ ବି ନି ହେଲେ। ନନି ଛୁଆଟା ଗୋଡ଼ ଧୋଇବା ଲାଗି ବହୁତ ଡରୁଥିଲା ଦେଖୁନ୍, ଆଉ ଡରେ ନ ପୁରା। ବେଲେ ତାଙ୍କର ଯେନ୍ ମହନ୍ତ ଥିଲେ ପାଖେନ, ତାପରେ ଏଟା କହିଦେଉଥିଲେ କିଛି ନି କରନ୍ତ କହିକିରି ଫିର୍ କହିଲେ ବେଲେ ଏଟା ନନି ଛୁଆ ଗୋଡ଼ ଧୁଇଥିଲା। ତାରପରେ ଏଟା ଧାନ୍ ବି ଦିଆ ହଉଛେ, ତ ଧାନ୍ ବି ଦିଆ ହେଲା ହେଟା, ସରି, ଧାନ୍ ଦିଆ ହେଇଥିଲା, ଲେକିନ୍ ଧାନ୍ ନି ନଉ, ଚାଉଲ୍ ନଉଛୁଁ କହିଲେ ବେଲେ ଏଟା ଚାଉଲ୍ ଫିର୍ ଦିଆ ହେଲା ତାହାକେ। ହେଲେ ଧାନ୍ ଦଉଥିଲେ ଆଗେ, ଧାନ୍ ଦେଲେ ପରେ, ଭଲେ ଲକ୍ଷ୍ମୀ ମା ଖାଲି ଧାନ୍ ଦଉଥିଲେ, ତ ସେ ଧାନ୍ ଏଖେନ୍ ନି ନେବାର୍ କହିକିରି କହିଲେ ବେଲେ ଏଟା ଚାଉଲ୍ ଦିଆ ହେଲା। ତ ଚାଉଲ୍ ଦେଲେ ଏଟା ନନି ଛୁଆ ଗୋଡ଼ ଗୁଡ଼ା ଧୁଇଲା। ଆଉ ଏଟା ଦେଖୁନ୍, ତାଙ୍କର୍ ମୁଡ଼୍ ନେକା ଏଟା ପୁରା ଜୋର୍ ସେ ପୁରା ଏଟା ଛୁଏଇ ଦଉଛନ୍। ଦେଖୁନ୍, ଏଟା ଡରୁଥିଲା ବହୁତ ଜୋର୍ ସେ, ଜୋର୍ ସେ ନ ହେଟା ଚିପି ଚିପା କରି ତାର୍ ବେକ୍‌କେ ପୁରା ପାଖେ ନ ଛୁଏଇ ଦେଲେ। ତ ଇନେ ଡରି ଡରି କରି ସବୁ ପୂଜା ପାଠ କଲା ନନି ଛୁଆ ବି, ଆଉ ଇନେ କଥା ହଉଥିଲେ। ତ ମାଲିକ୍ ନିନ କହିକିରି, ଆଜ୍ଞା ନି ଥାଇ ନା ଘରେ, ତ ଆଜ୍ଞା ଥିଲେ ତ ପୁରା ଆମର୍ କହୁଁତନି ବହୁତ ତାଙ୍କେ ଇଏ ଲାଗ୍ସି, ଯେନ୍ଟା କହିଲେ 500, 1000 ଯେତ୍କି କହିଲେ ବି ଦେଇଦେସନ୍। ଥରେ ହେନ୍ତା ହାତୀ ବୁଲାବା ଲାଗି ଆନିଥିଲେ ଯେ ପୁରା ଘର୍ ଭିତର୍‌କେ ଢୁକେଇଥିଲେ, ଆଉ ଭିତର୍‌କେ ଢୁକାଲେ ଯେତେବେଲେ, ପୁରା ସେ 1000 ଟଙ୍କା ଦେଇଥିଲେ। ତ ହେଇଗଲାନ ବର୍ଷେ 1.5 ବରଷ ପୁରା। ତ ଏଇଟା ହେଟା କଥା ଲାଗୁଥିଲେ। ତ ଏନେ ଦେଖୁନ୍, ପୁରା କଲେ କଲେ ଖାଡ଼ା ହେଇଛନ୍, ପୁରା କିଛି ବି କରବାର୍ ନି। ଦେଖୁନ୍, ଠିଆ ହେଇଛନ୍। ସବୁ ଛୁଆମାନେ ତାଙ୍କେ ଛି ପକଉଥିଲେ ପୁରା। ତ ମତେ ତ କିନ୍ତୁ ବହୁତ ଡର ଲାଗ୍ସି, ମୁଇଁ ବିଲକୁଲ ଛିବାର୍ ଲାଗି କାଣା ପୁରା ପାଖ୍‌କେ ଗଲେ ବି ଡର ଲାଗ୍ସି। ତ ହେଟା କଥା ଲାଗୁଥିଲୁ। ତ ବହୁତ ଏଖେନ୍ ଖରା ସିଜନ୍‌ରେ ଗୁଟେ ବହୁତ ଇଏ। ଏଇଟା ଦେଖୁନ୍, ବୁଲୁଛନ୍। ତ ସମସ୍ତେ ଦର୍ଶନ ବି ହେଇଗଲା ତାଙ୍କର୍, ଯାହା ବି ହଉ। ଆଉ ଲକ୍ଷ୍ମୀଙ୍କର୍ ଦର୍ଶନ ବି ହେଇଗଲା। ଆଉ ବର୍ଷକ ଥରେ ଲେଖା ନିହାତି ଆନବାର୍ କଥା। ଆଉ ଇ ସିଜନ୍‌ରେ ଆନଲେ ଟିକେ ଅସୁବିଧା। ଆଉ ଯେତେବେଲେ ଆମର୍ ଲକ୍ଷ୍ମୀ ବସାସୁଁ, ମାଣବସା ଗୁରୁବାର ହେଲା, ଏନ୍ତା ବେଲେ ତ ବହୁତ କିଛି ମାନସନ୍ ଆମର୍ ସାଇଡ୍ ଆଡ଼େ ସମସ୍ତେ। ତ ଏଇନେ ଦେଖୁନ୍, ବାବୁ ଛୁଆ ଏଇଟା ଫଟୋ କ୍ଲିପ୍ ଦୁଇ ତିନିଟା ଉଠେଇଛେ ଦେଖ ପାଖୁଁ, ତ ଦେଇ ଦେଇଛେ। ଏଇଟା ବି ଆମର୍ ସେ ନିନି ଛୁଆର ତାର୍ ଭାଇ, ମାନେ ବଡ଼ ଭାଇ ଏଇଟା, ମୋର୍ ଦିଅରର ବେଟା ଏଇଟା, ଦୁଇ ଭାଇ ଭଏନ୍ ଅଛନ୍ ଏଇଟା। ତ ଏଇନେ ଦେଖୁନ୍, ଡରୁଥିଲା ସେ ବି, ବେଲେ ଏଇଟା ତାଙ୍କର୍ ଯିଏ ଅଛନ୍ ସେ ପାଖ୍‌କେ ଏଇଟା ନଉଥିଲେ ତାଙ୍କେ ନ, ସେ ଯେ କେତେ ଡରୁଛେ ଦେଖୁନ୍। ତ ହେନ୍ତା। ତ ଇନେ ପଲାଲେ ଫିର୍ ସବୁ, ଇନେ କଥାବାର୍ତ୍ତା ଲାଗଲେ, କେତେ ବେଲ୍ ତକ୍ ଥିଲେ। ଇନୁ ଚଲ କହିଲେ, ହେଟା ସେନୁ ପଲେଇ ଗଲେ ତାମାନେ। ଆଉ ଆଜ୍ଞା ନିନ, ନହେଲେ ଆଜ୍ଞା ରହିଥିତେ ବେଲେ ତ କହୁଁତନି ପୁରା ବହୁତ ଟାଇମ୍ ରଖସନ୍ ତାମାନେ। ତ ଇନେ ନନି ଛୁଆ ବି ଇଟା ଭିଡ଼ିଓ ବନଉଥିଲା ତାମାନେ ବି ସାନ ନିନି। ତ ଛୁଇ ପକଉଥିଲେ, ଛୁଇଲେ ବି ଇଟା ଦେଖୁନ୍ କିଛି ନି କରୁଥିଲା। ଗାଲ ତ ଫଟୋ ଖିଚିଛେ ତାକେ। ଚପଲ ଖୋଲିକି ନା ବସ। ठीक है, ले जाओ, फिर देंगी, फिर। हाँ। ଗାଲ ତ ଫଟୋ ଖିଚିଛେ ତାକେ। ଚପଲ ଖୋଲିକି ନା ବସ। କିଛି ନାଇଁ, କିଛି ନାଇଁ, କିଛି ନାଇଁ, କିଛି ନାଇଁ। ନନି, କିଛି ନାଇଁ, କିଛି ନାଇଁ। ଆ ଦେ, ଆ ଦେ। ଡର ଲାଗୁଛି। ତାର ନାଁ କାଣା? ଇତାର ନାଁ କାଣା? ଇତାର ନାଁ କାଣା? ରାଜା। ରାଜା। ଗଲା। ହାଇ ଫ୍ରେଣ୍ଡସ୍, ଏଇଟା ହେଇଗଲାନ ଟାଇମ୍ 10:30। ଆଉ ଖାନା ପିନା ଏବେ ସରଲା ଆମର୍, ଖାଇ ପିଇକିରି। ଆଉ ଆଜ୍ଞା ଆଜ୍ ଘରେ ନି ଖାଇ, ହେଥିଲାଗି ମୁଇଁ ନ ଖାଇ ପକାଲି। ତାପରେ ଯାଇଛନ୍ ଗୁଟେ ବିହାର ଭୁଜି, ଯେନ୍ଟାକି ପାର୍ଟି ଅଛି ଆଜକା। ତ ବାବୁ ବି ଯାଇଛେ, ଦୁହି ଜଣ ଯାଇଛନ୍, ବାବୁ ଆଉ ଆଜ୍ଞା କରି। କେତେବେଲେ ଆସବେ କେଜାଣି, 10:30, 11 ବଜି ଗଲାନ। ତ ହେନ୍ତା ହିନ ଦେଖୁନ୍, 11:30 ବଜବା ଲେଖି, ସରି, 10:30 ହେଇଛି। ତ ଆସବେ, କେତେବେଲେ ଆସବେ ଯେ ସେମାନେ। ତ ଆମେ ବି ଖାନା ପିନା କରିକିରି ସାରଲୁନ, ଧୁଆ ମଞ୍ଜା କରି ସାରଲି, ବାସନ କୁସନ। କୁକୁରଟା ଡିଷ୍ଟର୍ବ କରୁ। ତ ଆଜିର୍ ମୋର୍ ଛୋଟିଆ ବ୍ଲଗ୍‌ଟା ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆର୍ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଠିକ୍ ଅଛେ, ଫେର୍ ଯେନ୍ଟା ବି ହେବା ମୁଇଁ ଆପଣମାନକେ ଫେର୍ କାଲି ବ୍ଲଗ୍ ଷ୍ଟାର୍ଟ କର୍ମା। ଆଜିର୍ ଲାଗି ରହୁଛେ ଫ୍ରେଣ୍ଡ, ବାଏ ବାଏ।